ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ଜୁହାର। ଆଉ ଆଜି ଆମେ ବାହାରି ଗନୁ ଚୈତି ଦେଖବାର୍ ଲାଗି, ଯେନ୍ଟା କି ରାୟଗଡ଼ାରେ ହଉଛେ। ତ ଇଟା ଦେଖନ୍, ଆମେ ସମସ୍ତେ ରେଡ଼ି ହେଇକିନା ଠିଆ ଉଠିଛୁଁ ବାହାରିବାର୍ ଲାଗି। ତ ଇଟା କାର୍ ରେଡ଼ି ହେଇଯାଇଛେ, ଆଉ ଆମେ ବି ବାହାରି ଯାଉଛୁଁ ଇଟା ଗୁଟେ ପରେ ଗୁଟେ ଚଢ଼ିକିନା। ତ ଦେଖନ୍, ଆମେ ଚଢ଼ି ସାରନୁନ, ଆଉ ଆମେ ବାହାରି ଗନୁନ ଚୈତି ଦେଖବାର୍ ଲାଗି। ତ ଆମର୍ ସାଙ୍ଗେ ଇଟା ଚିଲ୍ଲର୍ ପାର୍ଟି ମାନେ ବି ଯାଉଛନ୍, ଆଉ ମୋର୍ ମା ବି ଯାଉଛନ୍। ତ ଦେଖନ୍, ଆଜି ମୋର୍ ଦିଦି ଡ୍ରାଇଭ୍ କରୁଛନ୍, ଆଉ ବହୁତ ଭଲ୍ ଲାଗୁଛେ। ଫାର୍ଷ୍ଟ ଟାଇମ୍ ଆମେ ବସିଛୁଁ ଦିଦିର୍ ଗାଡ଼ିରେ। ତ ଇଟା ମୋର୍ ଦିଦି ବହୁତ ବଢ଼ିଆ କିନା ଆମମାନଙ୍କୁ ନଉଛନ୍, ଆଉ ବହୁତ ବଢ଼ିଆ କିନା ଡ୍ରାଇଭ୍ ବି କରୁଛନ୍। ତ ବହୁତ ଭଲ୍ ଲାଗଲା ମୋର୍ ଦିଦି ଡ୍ରାଇଭ୍ କରୁଛନ୍ ବୋଲିକିନା। ତ ଇଟା ଥିଲା ଜେକେର ଭେଙ୍କଟେଶ୍ୱରମ୍ ମନ୍ଦିର୍, ଆଉ ବହୁତ ଭଲ୍ ଲାଗ୍ସି ଇ ମନ୍ଦିର୍ ଆସ୍ବାର୍ ଲାଗି। ଆଉ ଇଟା ଆମେ ପହଞ୍ଚି ଗନୁ ରାୟଗଡ଼ା ପାଖାପାଖି ଏରିଆକେ ଦେଖନ୍। ଆଉ ଇନୁ ଦେଖନ୍, ଲାଇଟିଂ ସିଷ୍ଟମ୍ ଲାଗିଛେ, ଆଉ ଯେନ୍ନ ଚୈତି ହେସି ସେ ତକ୍, ମାନେ ରାୟଗଡ଼ାର ବ୍ରିଜ୍‌ରୁ ନେଇକିନା GCD ground ତକ୍ ଲାଇଟ୍ ସିଷ୍ଟମ୍ ଲାଗିଛେ ଆଉ ବହୁତ ଭଲ୍ ଲାଗୁଛେ। ଟିକେ ଆମେ ଜଲ୍ଦି ପଲେଇ ଆସ୍ନୁ ତ ଲାଇଟ୍ ସିଷ୍ଟମ୍ ଜନା ନି ପଡ଼ବା, ଫିର୍ ବି ଟିକେ ଟିକେ ଦିଶୁଛେ, ବହୁତ ଭଲ୍ ଲାଗୁଛେ। ଲାଇଟିଂ ସିଷ୍ଟମ୍ ବି ବହୁତ ଭଲ୍ ଅଛେ। ଆଉ ଦେଖନ୍, ଇଟା ହେଲା ରାୟଗଡ଼ାର GCD ଗ୍ରାଉଣ୍ଡରେ ହଉଛେ ଚୈତି ପର୍ବ, ଯେନ୍ଟା କି କୋରାପୁଟିଆ ଲୋକମାନଙ୍କୁ ନେଇକିନା ଅର୍ଗାନାଇଜ୍ ହେସି। ଆଉ ଦେଖନ୍, ଇଟା ଆମେ ରାୟଗଡ଼ାର ବସ୍ ଷ୍ଟାଣ୍ଡ ପାଖକେ ପହଞ୍ଚି ଗଲୁନ। ତ ଇଟା ବସ୍ ଷ୍ଟାଣ୍ଡ ପାଖେ ଉତରିକିନା ଇଟା GCD ଗ୍ରାଉଣ୍ଡକେ ଚାଲି ଚାଲି ଯିବାକେ ଯେ ପଡ଼ସି। ଆଉ ବହୁତ ଭିଡ଼୍ ହଉଛନ୍, ତ ଇନ ଜାଗା ଜାଗାରେ ଟ୍ରାଫିକ୍ ପୋଲିସ୍ ମାନେ ସବୁ ଜୁଗିଛନ୍। ଆଉ ଦେଖନ୍, ଇଟା ଆମେ ଭିତରକେ ଯାଉଛୁଁ, GCD ground ଆଗକେ ଯାଉଛୁଁ। ଦେଖନ୍, ଇଟା ଥିଲା ଚୈତି। ଆଉ ଇଟା ଦେଖନ୍ ବସ୍ ଷ୍ଟାଣ୍ଡ, ବସ୍ ଷ୍ଟାଣ୍ଡ ଇଟା ରାଇଟ୍ ସାଇଡ୍‌କେ ପଡ଼ସି, ଯେନ୍ତା ଏଣ୍ଟ୍ରି କଲେ ରାଇଟ୍ ସାଇଡ୍‌କେ ପଡ଼ସି। ଆଉ ଆଗକେ ଟିକେ ଗଲେ ବେଲେ GCD ground ପଡ଼ସି। ଦେଖନ୍, ଆଉ ଇଟା ଥିଲା କୋରାପୁଟିଆ ମାନଙ୍କର ପର୍ବ, ଯେନ୍ଟା କି ରାୟଗଡ଼ାରେ ଅର୍ଗାନାଇଜ୍ କରସନ୍, ଆଉ ତାଙ୍କର୍ ଲିଭିଂ ଷ୍ଟାଇଲ୍, ତାଙ୍କର୍ ମାନେ ଟ୍ରେଡିସନ୍, କଲଚର୍‌କେ ନେଇକିନା ଇଟା ସବୁ ଅର୍ଗାନାଇଜ୍ ହେସି। ଆଉ ଦେଖନ୍, ଲାଇଟିଂ ସିଷ୍ଟମ୍ କେତେ ସୁନ୍ଦର୍ ଅଛି, ଦେଖବାକେ ବହୁତ ଭଲ୍ ଲାଗୁଛେ। ଫୋଟୋସ୍ ମାନେ ବି ବହୁତ ବଢ଼ିଆ ଆସୁଛେ, ମାନେ ଦେଖିକିନା ବହୁତ ଖୁସି ଲାଗଲା। ଆଉ ଇଟା ବର୍ଷକେ ଥରେ ଅର୍ଗାନାଇଜ୍ ହେସି, ଏଭ୍ରି ଇୟର୍ ହେସି। ଆଉ ଦେଖନ୍, ଆମେ ପହଞ୍ଚି ଯାଇଛୁଁ ଫିଲ୍ଡ ପାଖକେ, ଯେନେ ଚୈତି ହଉଛେ। ତ ଆଜି ଆସୁଛନ୍ ସିଙ୍ଗର୍ ଅସୀମା ପଣ୍ଡା ଆଉ ମଣ୍ଟୁ ଛୁରିଆ। ତ ଦେଖନ୍, ଆମେ ପହଞ୍ଚି ଗଲୁ ଚୈତି ଫିଲ୍ଡ ପାଖକେ, ଯେନ୍ଟା କି GCD ground. ଆଉ ଦେଖନ୍, ବହୁତ ଭଲ୍ ହେସି, ଆପଣମାନଙ୍କୁ ମୁଇଁ ଦେଖାମି। ଏଇଟା GCD ଗ୍ରାଉଣ୍ଡର ଅପୋଜିଟ୍ ସାଇଡ୍‌ରେ ଅଛି ମହାତ୍ମା ଗାନ୍ଧୀ ପାର୍କ। ଆଉ ଦେଖନ୍, ଏଇଟା ଆମେ ନାଇଁ ଦେଖିଥାଇ ବୋଲି ପାର୍କକୁ ଟିକେ ସମୟ ଦେନୁ, ଫଟୋସ୍ ମାନେ ନେନୁ। ତାପରେ ଦେଖନ୍, ଏଇଟା ଆମେ ଭିତରକୁ ଏଣ୍ଟ୍ରି କରୁଛୁଁ। ତ ଦୁଇ ଆଡ଼େ ଏନ୍ତି ରାସ୍ତା ଅଛି। ଇଆଡ଼େ ଲେଫ୍ଟ ସାଇଡ୍‌କେ ନେଇକେ ଗଭର୍ନମେଣ୍ଟ ହସ୍ପିଟାଲ ଅଛି। ଆଉ ଆମେ ଏଇଟା ଏଣ୍ଟ୍ରି କନୁ ଚୈତି ଗ୍ରାଉଣ୍ଡକେ। ଦେଖନ୍, କେତେ ବଡ଼ ଗ୍ରାଉଣ୍ଡରେ ଏଇଟା ଅର୍ଗାନାଇଜ୍ ହେସି, ଯେନ୍ଟା କି ଏତେ ମାନେ ରାଉଣ୍ଡ 100 ଷ୍ଟଲ୍ ଲାଗୁଥିବା, 100 ପାଖାପାଖି ଲାଗୁଥିବା। ଆଉ ଆମେ ତ ମାନେ ବୁଲି ବୁଲି ଆଜି ଥକି ବି ଯାଇଥିନୁ, ଯେନ୍ଟା କି ଆମେ ବାହାରି ଯାଇଥିନୁ 6 ବଜେ, ଫିର୍ ବି ଆମେ ବୁଲୁ ବୁଲୁ ନା ବହୁତ ଲେଟ୍ ହେଇଗଲା। ତ ଆମେ ପ୍ରୋଗ୍ରାମ୍ ଦେଖି ନାଇଁ ପାରି, ତ ବହୁତ ଖରାପ ଲାଗୁଛେ। ତ ଦେଖନ୍, ଇନ ଶାଢ଼ୀ ମାନେ କେତେ ଭଲ୍ ଭଲ୍ଟା ମାନେ ଆସିଛେ, ଆଉ ଷ୍ଟଲ୍ ମାନକୁ ବହୁତ ଭଲ୍ ଭଲ୍ ଜିନିଷ୍ ମାନେ, ଯେନ୍ଟା କି ହାତେ ତିଆରି ଜିନିଷ୍ ମାନେ ବି ସବୁ ରଖିଛନ୍। ତ ଏଇଟା ଦେଖନ୍, କାର୍ପେଟ୍ ମାନେ ବହୁତ ବଢ଼ିଆ ଦିଶୁଛେ, ବହୁତ ଭଲ୍ ଲାଗୁଛେ, ବହୁତ ଭଲ୍ ଭଲ୍ ଜିନିଷ୍ ମାନେ ଆସିଛେ। ଆଉ କିଛି କିଛିଟା ଆମେ ଘିନିଛୁଁ ବି। ଆଉ ଏଇଟା ଦେଖନ୍, ଶାଢ଼ୀ, ତାପରେ କସ୍ମେଟିକ୍ ଜିନିଷ୍ ମାନେ ସବୁ। ଏଇଟା ବହୁତ ଭଲ୍ ଲାଗୁଛେ, ଥଣ୍ଡା ଥଣ୍ଡା ଲାଗୁଛେ, ଫିର୍ ବୁଲବା କାଜେ ବି ବହୁତ ଭଲ୍ ଲାଗୁଛେ। ଏଇଟା ଦେଖନ୍, ସମ୍ବଲପୁରୀ ଡ୍ରେସ୍ ଆଉ ସମ୍ବଲପୁରୀ ଶାଢ଼ୀ ମାନେ ବହୁତ ସୁନ୍ଦର ସୁନ୍ଦର, ବଟ୍ ବହୁତ ରେଟ୍ କହୁଛନ୍ ଇନ। ଦେଖନ୍, ଭେରାଇଟି ଭେରାଇଟି ଜିନିଷ୍ ମାନେ ଅଛେ, ବହୁତଟେ ଆଇଟମ୍ ରଖିଛନ୍। ଆଉ ଏଇଟା ଦେଖନ୍, ବେଡସିଟ୍ ୱିଥ୍ ସୋଫା କଭର୍ସ ମାନେ ବହୁତ ଭଲ୍ ଅଛେ, ବହୁତ ଭଲ୍ ଲାଗଲା ଆଉ ଭଲ୍ ପ୍ରାଇସ୍‌ରେ। ଏଇଟା ଥିଲା ଦେଖନ୍ ଚୈତି ଗ୍ରାଉଣ୍ଡ। ର ଷ୍ଟେଜ୍ ହେ, ଆଉ ବହୁତ ଭଲ୍ ଲାଗୁଛେ। ଛୁଆମାନଙ୍କର ଖେଲବାଟା ମାନେ ଦୋଲି ମାନେ ସବୁ ଆସିଛେ। ଆଉ ଷ୍ଟଲରେ ଇଟା ଦେଖନ୍, ହ୍ୟାଣ୍ଡବ୍ୟାଗ୍ ମାନେ, ଝିଅମାନଙ୍କର ପ୍ରତ୍ୟେକ ଜିନିଷ ଆସିଛେ। ଶାଢ଼ୀରୁ ନେଇକିନା, ଡ୍ରେସରୁ ନେଇକିନା, ଚୁଡ଼ି, କସ୍ମେଟିକ୍ ଆଉ ସୋଫା ସେଟ୍ ମାନେ ସବୁ ଆସିଛେ। ଦେଖନ୍, ବହୁତ ସୁନ୍ଦର ସୁନ୍ଦର ସୋଫା ସେଟ୍ ମାନେ ଅଛେ ଆଉ ବହୁତ ଭଲ୍ ବି ଲାଗଲା। ଦେଖନ୍, କେତେ ସୁନ୍ଦର ସୁନ୍ଦର ଜିନିଷ୍ ମାନେ ଆସିଛେ। ଚୈତିରେ ଦେଖବାକେ ବହୁତ ଭଲ୍ ଭଲ୍ ଜିନିଷ୍ ଦେଖବାକେ ଯେ ମିଲସି। ତ ଇଟା ଥଣ୍ଡା ମାସେ ହେସି ତ ଆଉ ଭଲ୍ ବି ଲାଗ୍ସି ବୁଲବାର୍ ଲାଗି। ଦେଖନ୍, କେତେ ସୁନ୍ଦର ସୁନ୍ଦର ସୋଫା ମାନେ ଅଛେ। ଆଉ ଇଟା ଦେଖନ୍, ଛୁଆମାନଙ୍କର ଖେଲବା ଜିନିଷ୍ ମାନେ, ଆଉ ଇଟା ଛୋଟ ମିନି ଫ୍ୟାନ୍। ଦେଖନ୍, କେତେ ଭଲ୍ ଲାଗୁଛେ, ଛୁଆମାନେ ଖେଲବାଟା ମାନେ ଅଛେ। ଆଉ ଇଟା ଛୋଟ ଛୋଟ ଛୁଆମାନଙ୍କର ବେଙ୍ଗଲ୍ସ ମାନେ କେତେ ସୁନ୍ଦର ଲାଗୁଛେ। ଆଉ ଇଟା ଦେଖନ୍, ଘର୍ ଡେକୋରେଟ୍ ର ଲାଗି ସାମାନ ମାନେ ବହୁତ ସୁନ୍ଦର ଅଛେ। ଆମେ ଦେଖିନୁ ମାନେ ଦେଖବାକେ ବି ବହୁତ ଭଲ୍ ଲାଗୁଛେ। ଆଉ ଦେଖନ୍, ଆଚାର୍ ମାନେ ବହୁତ ବହୁତ ଆଚାର୍, ବହୁତ ଭେରାଇଟି ଆଚାର୍ ମାନେ ଅଛେ, ବହୁତ ପ୍ରକାରର। ଆଉ ଇଟା ଦେଖନ୍, କାର୍ପେଟ ମାନେ ବହୁତ ଭଲ୍ ଅଛେ, ବେଡସିଟ୍ ମାନେ, ବେଙ୍ଗଲ୍ସ, ହର୍ ଏକ୍ ଚିଜ୍ ଆସିଛେ, ଯେନ୍ଟା କି ମାନେ ବହୁତ ଭଲ୍ ବି ଲାଗ୍ସି। ଆଉ ଦେଖବାକେ ବି ବହୁତ ଭଲ୍ ଲାଗ୍ସି। ଆଉ ବହୁତ ଲୋକ୍ ନେସନ୍, ବହୁତ ଭଲ୍ କରି ଅର୍ଗାନାଇଜ୍ କରସନ୍। ଇଟା କୋରାପୁଟିଆ ମାନଙ୍କର ରହେନ୍ ସହେନ୍। ଇଟା ବ୍ରାଇଡାଲ୍ ଲେହେଙ୍ଗା ମାନେ ବହୁତ ବଢ଼ିଆ ଭଲ୍ ପ୍ରାଇସ୍‌ରେ ଦଉଛନ୍। ଆଉ ବହୁତ ଭଲ୍ ବି ଲାଗୁଥିଲା ଲେହେଙ୍ଗା ମାନେ। ଆଉ ଇଟା ଫ୍ଲାୱାର୍ସ ମାନେ, ହର୍ ଏକ୍ ଚିଜ୍ ମାନେ A to Z ସବୁ ଜିନିଷ ଆସି ଇନ ଲାଗ୍ସି, ଷ୍ଟଲ୍ ମେଲା ଲାଗ୍ସି। ବହୁତ ଭଲ୍ କିନା ଅର୍ଗାନାଇଜ୍ କରସନ୍। ଆଉ 3 ଦିନ, 4 ଦିନ, 5 ଦିନ ଧରିକିନା ଏଟା ପ୍ରୋଗ୍ରାମ୍ ହେସି। ଆଉ ଯେନ୍ଟା କି ମାନେ କଣ୍ଟିନ୍ୟୁଅସଲି ପ୍ରୋଗ୍ରାମ୍ ହେସି। ଆଉ କୋରାପୁଟିଆ ମାନଙ୍କର ଢେମସା ହେସି, ସମ୍ବଲପୁରୀ ହେସି, ସିଙ୍ଗର୍ସ ମାନେ ଆଏସନ୍। ଆଉ ବହୁତ୍ ଜିନିଷ୍ ହେସି, ବହୁତ ଭଲ୍ ଲାଗ୍ସି। ଦେଖନ୍, ଖାଇବା ପିଇବାରୁ ନେଇକିନା ସବୁ ଘର୍ ଡେକୋରେଟ୍ ହର୍ ଏକ୍ ଚିଜ୍ ଅଛେ ଇନ। ଝିଅମାନଙ୍କର ସବୁ ଆଇଟମ୍ସ ଅଛେ, ଘର୍ ଡେକୋରେଟ୍ ଜିନିଷ୍ ମାନେ ଅଛେ, ସୋଫା ମାନେ ଅଛେ, ମାନେ ହର୍ ଏକ୍ ଚିଜ୍ ଅଛେ ଦେଖନ୍। ତ ଇଟା ଆମେ ବୁଲି ବୁଲା କରି ଇଟା ପଲେଇ ଆସିଛୁଁ। ଆମର୍ ଲେଟ୍ ବି ହେଇଯାଇଥିଲାନ। ତ ଇଟା ଆମେ ବୁଲି ବୁଲା କରି ରିଟର୍ନ ଘରକେ ଯାଉଛୁଁ। ଦେଖନ୍, ଆଉ ଇଟା ମୋର୍ ଦାଦା କାର୍ ଧରିକିନା ଆସ୍ବେ ତ ସେଥିର୍ ଲାଗି ବୋଲିକିନା ୱେଟ୍ କରିଛୁଁ। ତ ଇଟା ଆସ୍ଲେ ଆମେ ବାହାରି ଯିମୁ। ତ ଇଟା ମୋର୍ ଦାଦା ଆସ୍ଲେନ, ତ ଇଟା ଆମେ ବାହାରି ଯାଉଛୁଁ। ଆଉ ଚୈତି ବହୁତ ଭଲ୍ ଲାଗଲା ଆଉ ରାୟଗଡ଼ା ଡିଷ୍ଟ୍ରିକ୍ଟରେ ବହୁତ ବଢ଼ିଆ ଅର୍ଗାନାଇଜ୍ ହେସି, ବହୁତ ଫେମସ୍, ବହୁତ ଫେମସ୍ ହେ। ଆଉ ଦେଖନ୍, ଇଟା ଆମେ ଦେଖି ଦୁଖା କରି ଆମେ ବାହାରି ଗନୁ ଆଜି ଚୈତି। ତ ଆଜିର ଭିଡ଼ିଓ ଏତେ ନ, ଚୈତିର ଭିଡ଼ିଓ ଥିଲା। ତ thank you so much for watching.